ଭାଇ, ତୁଇ ଇହାଦେ ଆ, ଆଉ ଇନୁ ମତେ ନେଇକରି ଯା। କେନ୍‌କେ ଯିମି ଆର୍ ତତେ କାହିଁ ଆନମି? ମୁଇଁ କେନ ରହେସି? ତୁମର ଘରେ। ହଁ ତ ମୋର୍ ଘରକେ ଆ, ଆଉ ଇନୁ ମତେ ନେଇକରି ଯା। କାଁ ହେଲା କି ସେଟା? କାଁ କରି? ତୁଇ ମତେ ପଚରୁଛୁ କାଁ କରି? ନାଇଁ, ନାଇଁ, ନି ପଚରାବାର୍। କାଁ ହେଇଛେ ବୋଲୁଛେଁ ବୋ? ତୋର୍ ଭାଟ ଖାଲି ମା, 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 ମା ହଉଛନ୍। ମୁଇଁ ଇନ ନି ରହେନ ଆଉ। ତୁଇ ଆ, ଆଉ ମତେ ନୁ ନେଇକରି ଯା। ତୁଇ ଆଏବୁ କି ନି କହ ତ? ଯେ କାଁ ହେଇଛେ? କାଣା କହେମି ତତେ? ତୋର୍ ଭାଟ ତ କାଠପୁତଲି ହେଇଗଲେନ ପୁରା। ହଁ ମା, ଜୁହାର କରୁଛେଁ ଗୋ। ହଁ, ହଁ, ଆମେ ସଭେ ଭଲ୍ ଅଛୁଁ। ତମେ ଯେ? ହଁ, ହଁ, ଆମେ ଆସ୍ମୁ ଗୋ। ହଁ ମା, ରଖୁଛେଁ। ହଁ, ହଁ। କାଣା କହୁଥିଲେ ମା? ଗାଁକେ ଆସ୍ବାର୍ ଲାଗି କହୁଥିଲେ। ଯ, ବୁଲି ଆଇବ 2-4 ଦିନ। ଆରେ, ସମସ୍ତଙ୍କୁ ଆସ୍ବାର୍ ଲାଗି କହୁଛନ୍। ମୁଇଁ ନି ଯାଏଁ। ତମର୍ ଗାଁରେ କେତେ ଆଡଜଷ୍ଟ କରବାର୍ ଲାଗି ପଡ୍ସି, ତମେ କେନ୍ ଜାନବ? କେନ୍ସି ଥିରର୍ ସୁବିଧାଟେ ନାଇଁନ। ଆରେ ମା ତ ତାକର୍ ଆଡୁ କହିଲେ, ହେଁ? ମତେ ବଏଲେ କି ଛୁଆମାନଙ୍କର ତ ଅନଲାଇନ୍ କ୍ଲାସ୍ ଚାଲୁଛେ, ତାର୍ ଛଡ଼ା ତୁଇ ବି ଅଫିସ୍ ନି ଯିବାର୍ ବଏଲେ, ମୁଇଁ ହେଲେ କାଣା କରିଥିତି? ବେଲେ ଅଫିସ୍ ନାଇଁ ଯିବାର୍ ବେଲେ କାଣା? ତମର୍ ୱାର୍କ ଫ୍ରମ୍ ହୋମ୍ ତ ଚାଲଛେ। ଆରେ ହେଟା ଗାଁରେ ବି ତ କରିହେବା। ଓହୋ ହୋ, ହଁ, ହଁ, ତମର୍ ଗାଁରେ ଯେ ନେଟୱାର୍କ ଆଏସି, ନାଇଁ କହନ, ଭିଡିଓ କଲ୍ଟେ କଲେ ନାଇଁ ହୁଏ, ଆର୍ ସେନ ଫେର୍ ୱାର୍କ ଫ୍ରମ୍ ହୋମ୍ କରୁଛନ୍, ଅନଲାଇନ୍ କ୍ଲାସ୍ କରୁଛନ୍। ଓହୋ, ଦେଖ, ମା ବୁଢ଼ୀ ହେଇଗଲେନ, ଗାଁନେ ଏକଲା ରହୁଛନ୍, ତାହାକୁ ଏକଲା ଏକଲା ଲାଗୁଥିବା କି ନି କହ ତ, ସେଥିର୍ଲାଗି ସେ ଡାକୁଛନ୍। ମୁଇଁ ନାଇଁ ଯାଏ ମାନେ ନାଇଁ ଯାଏ ତ, ତମେ ଯିବ ବୋଲେ ଯ। କେନ୍ତା ବହଟେ ହୋ ତମେ, ହେଁ? ଇ ସାଜ୍ ଗୁଡ଼କର୍ ଗୁଲଗୁଲା ତୁମକୁ ନି ଦିଶବାର୍? ଓହୋ, 2-4 ଦିନ ଯାଇକରି ତାକର୍ ସେବା ଟିକେ କରି କରି ଆସଲେ ତମର୍ କାଁଟା ଅସୁବିଧା ହେବା? ହେବା କେ କହ? ହଁ, କାଣା ଅସୁବିଧା ହେବା? ତୁଇ ଆସବୁ କି ନାଇଁ ଖାଲି କହ ତ? ହଁ, ଯାଉଛେଁ, ଯାଉଛେଁ। ନାନୀ କଲ୍ କରିଥିଲେ? ହଁ, ନାନୀ ଫୋନ୍ କରିଥିଲା। କାଣା କହୁଥିଲେ? କିଛି ନାଇଁ, ସେ ତାର୍ ଶାଶ୍ ଗାଁକେ ଡାକୁଛନ୍ ତ, ବୋଲେ ସେ ଇନକେ ପଲେଇ ଆଇମି ବୋଲୁଛେ। ହଉ, ଠିକ୍ ଅଛେ। ଆନିଯିବ ତ? ହଁ, ହେଟା କେନ୍ତା କରମି ବୋଲି ଭାବୁଛେଁ। ଯ ଆନି ପକାବ। ସତେ ଯିମି? ହଁ, ସତେ ଆନି ପକ। ନାଇଁ, ନାଇଁ, ତମେ ଦୁଇ ଲୋକ ନି ପଟ ନା? ଆରେ, ଇଟା ତାକର୍ ମା ଘର୍ ଏ, ସେ ଯେତେବେଲେ ଚାହେଲେ ଆସି ପାରବେ ଇନକେ। ଅଦ୍ଭୁତ କଥା, ବଗ ଏ ଝୁରି ଖାଇବାରଟା ଛାଡ଼ିକରି ଭାଗବତ ଗାଇ ବସଲାନ। ହଉ, କାଣା ଭାବୁଛ? ହେଟା ନ, କେନ୍ତା କରମି, ଯିମି କି ନାଇଁ ବୋଲୁଛେଁ। ହେଥି କାଣା ଭାବବାର ଅଛେ? ଯ, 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 ତୁମେ ରେଡି ହେବ ଯ, ମୁଇଁ ବି ରେଡି ହଉଛେଁ, ହେଲା? ନାନୀକେ ଆନି ଗଲା ବେଲେ ମତେ ବି ଆମର୍ ଘରେ ଛାଡ଼ିଦେବ ଏ ବାଟେ। ତମେ କାହେଲେ ଯିବ? ଆଉ କାଣା ଇନୁ ରହିକରି ତମ ନାନୀର ସେବା କରମି? ସାସ୍ ଗୁଟେ କମ୍ ଥିଲେ ଯେ ଫେର୍ ଦେଢ଼ ସାସ୍ ଗୁଟେ ଆସୁଛ। ଆରେ ନାଇଁ, ନାଇଁ, ହେନ୍ତା ନାଇଁ ହେଇପାରେ। କେନ୍ତା କରି ହେନ୍ତା ହେଇ ନାଇଁ ପାରେ? ତୁମର ନାନୀ ଯଦି ତାକର ଶାଶୁର ସେବା ନା କରିକରି ଇନକେ ଆସି ପାରୁଛନ୍, ତ ମୁଇଁ କାଁ ହେଲା ଯେ ତୁମର ମାର ସେବା କରମି? ସବୁ ଶୁନଲିନ ତୁମ ନାନୀର କଥା। ନାଇଁ, ନାଇଁ, ନାନୀ ନି ଆଏବାର୍। ଆନି ଯାଉଥିଲ ପରେ? ହେଟା ହେନ୍ତା କହିଦେଲି। ଆଚ୍ଛା। ହଏ। କହି ଦଉଛେଁ, ତୁମ ନାନୀ ଯଦି ଇନକେ ଆସଲେ ଗଲେ ନି କେଁ, ମୁଇଁ ବି ଆମର୍ ଘରକେ ଯିମି। ଏଣୁ ମାରଲେ ଗୋ ହତ୍ୟା, ତେଣୁ ମାରଲେ ବ୍ରହ୍ମ ହତ୍ୟା। କାଁ କରସି ଯେ ଇଟା, ଯିମି କି ନାଇଁ? ଆଇଡିଆ।